Hello, hi friends, good morning. ଦେଖୁନ୍, ଇଟା ମର୍ଣ୍ଣିଂରେ ମୁଇଁ ଆଉ ପ୍ରଧାନ ଆଜ୍ଞା ବାହାରି ଯାଇଥିଲୁ ଗାଁ ଯିବାର୍ ଲାଗି। ଏଟା ଆସ୍ଲୁ ଆସ୍ଲୁ ଅଧା ରାସ୍ତାରେ ମତେ ଭୋକ୍ କଲା ଯେ ମୁଇଁ ଏଟା ଗହମ ବରା ଆଉ ତାର୍ ସାଙ୍ଗେ ତେତେଲ୍ ଖଟା ଏନ୍ଜୟ କରିଦେଇଥିଲି। ପ୍ରଧାନ ଆଜ୍ଞାକେ ଭୋକ୍ ନି ଲାଗୁଥାଏ, ସେ ଅଲରେଡ଼ି ଘରୁ ବହୁତ ସାମାନ ଖେଇ ଦେଇଥିଲେ। ତାର୍ପରେ ଖାଇ ଖୁଆ ସାରିଲେ କି ଏଟା ପଲେଇ ଆସ୍ଲୁ ବାହାରି କରି ଦୁହି ଜଣ। ଦେଖୁନ୍, ଏଟା ରାସ୍ତାର ଭ୍ୟୁ କେନ୍ତା ଗ୍ରୀନ୍ ଗ୍ରୀନ୍ ଦିଶୁଥିଲା, କେତେ ସୁନ୍ଦର ଲାଗୁଥିଲା ଯେ। ଗୁଟେ ବାଇକ୍ରେ ଲଙ୍ଗ୍ ରାସ୍ତା ଯିବାର୍ଟା ବି ଗୁଟେ କେନ୍ତା ବହୁତ ବଢ଼ିଆ ମେମୋରି ଫୁଲ୍ ଏ। ମତେ ହେନ୍ତା ଲାଗ୍ସି, ବହୁତ ମଜା ଲାଗ୍ସି। ସବୁଥିର ଟିକେ ଟିକେ ମଜା ନେବାର୍ କଥା। ଇଟା ତାର୍ ପରେ ଆମେ ଦୁହି ଜଣ ଦେଖୁନ୍ କେନ୍ତା ଟିକେ ଟିକେ ଖରା, ଟିକେ ଟିକେ ଥଣ୍ଡା ପବନରେ ଆମେ ଦୁହି ଜଣ ଶୀତ୍ ମାସ ଏନ୍ଜୟ କରତେ ପଲେଇ ଗଲୁ। ତାର୍ ପରେ ହେଟା ଯଉଛୁଁ ଦେଖୁନ୍ ମୁଇଁ ଆଉ ପ୍ରଧାନ ଆଜ୍ଞା। ମୁଇଁ ତ ଅନ୍ୟମାନଙ୍କର ଫଟୋ ଭିଡ଼ିଓ ପୋଷ୍ଟ କରି ନି ପାରେ, କାର୍ ଇଚ୍ଛା ଥିବା ନି ଥିବା। ଇଟା ଦେଖୁନ୍, ତାର୍ ପରେ ଆମେ ପହଞ୍ଚି ଯାଇଥିଲୁ ସେନ୍କେ। ଆଉ ଏଇଟା ମୁଇଁ ବସିକରି ଟିକେ ସେନୁ ଫଟୋ ହେଇ ଦେଇଥିଲି। ତାର୍ ପରେ ଟିକେ ଟାଇମ୍ ପରେ ଆଉ ଗୁଟେ ଘରକେ ବୁଲି ଯିବାର୍ ଥିଲା, ଆମେ ଦୁହି ଜଣ ଏଇଟା ଫେରି ସେନୁ ବାହାରି ଗଲୁ, ଆଉ ଗୁଟେ ଜାଗାକେ ବୁଲି ଗଲୁ। ଦେଖୁନ୍, ଗଲା ରାସ୍ତାରେ କେନ୍ତା ଗଛ୍ ଅଛେ, କେନ୍ତା ଗ୍ରୀନ୍ ଗ୍ରୀନ୍ ଦିଶୁଛେ, କେତେ ସୁନ୍ଦର ଭ୍ୟୁଟା ଯେ ଏଟା। ଆପଣମାନେ ଜାନି ପାରୁଥିବେ କେଁ କେନ୍ ଜାଗା ଏ ଯେ, କହେବେ ଟିକେ ମତେ କମେଣ୍ଟରେ। ତାର୍ ପରେ ଏଇଟା ଆମେ ଦୁହି ଜଣ ଫେର୍ ସେନୁ ବାହାରି କରି ପଲେଇ ଆସୁଥିଲୁ। ଆଉ ଏଇଟା ମୁଇଁ ଟିକେ ଆମର୍ ଘରର୍ ବାଟେ ଟିକେ ଫଟୋ ଫୁଟା ଦୁଇ ତିନିଟା ହେଇଦେଲି। ଇଟା ହଉଛେ ପୁରାପୁରି ଘରଟା। ଦେଖୁନ୍, ତାର୍ ପରେ ଏଇଟା ପ୍ରଧାନ ଆଜ୍ଞା ମୁଇଁ ସେନୁ ତାର୍ ପରେ ବାହାରି ଆଇଲୁ ଆଉ ଆସ୍ଲୁ ଆସ୍ଲୁ ରାସ୍ତାରେ ଦେଖୁନ୍ କେନ୍ତା ଗରମା ଗରମ ପକଡ଼ି ସାଙ୍ଗେ ବିରି ବରା, ଚାଉଲ୍ ବରା ବାହାରୁଥିଲା ଯେ ଆମେ ଟିକେ ପକଡ଼ି ଆଉ ଚଟନି ପାର୍ସଲ୍ ଧରିକରି ପଲେଇ ଆଇଲୁ ଆମର୍ ଘରକେ। ଆଉ ତାର୍ ପରେ ଏଇଟା କମ୍ପ୍ଲିଟ୍ ଭାବେ ଆମେ ପହଞ୍ଚି ଗଲୁ ଆମର୍ ଗାଁକେ। ଏଟା ମୁଇଁ ଆଇଲି, ଦୁଇ ତିନିଟା ପିକ୍ ଟିକେ ନେଇଗଲି। ତାର୍ ପରେ ରାତିରେ ବନା ହେଇଥିଲା ରୁଟି ସାଙ୍ଗେ ଆଲୁ ଟମାଟର ଝୋଲ୍, ତାର୍ ସାଙ୍ଗେ ମିଠା, ଏନ୍ଜୟ କରିଦେଲି। ଆପଣମାନେ